ଆପଣମାନଙ୍କୁ ନନ୍ଦ ଭାଉଜ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। ତ ଆଜି ଭାଉଜ ଦେଶୀ କୁକୁଡ଼ାର ଝୋଲ୍ ରାନ୍ଧବେ। ତ ଇଟା ମସଲା ବାହାର କରେଇଛନ୍, ଲେସୁନ୍, ପିଆଜ୍, ମିର୍ଚା, ଜିରା ଆଉ ଅଦା। ତ ତେଲ୍ ଇଟା ଗରମ ହେଇ ସାରଲାନ, ଇଟା ତେଜ୍ ପତର ଦଉଛନ୍ ଆଉ ଗୁଟ ମରିଚ। ଏଟା ବେସର ପକଉଛନ୍। ଇଟା ମସଲା ପକେଇକରି ଘାଣ୍ଟୁଛନ୍, ଦେଖୁନ୍। ଇଟା ହଲ୍ଦି ଚାମଚେ ଦଉଛନ୍ ଆଉ ଟିକେ ଘାଣ୍ଟି ଦଉଛନ୍। ଆଉ ଇଟା ମିଟ୍ ମସଲା ଦଉଛନ୍। ତ ଇଟା ମସଲା କଷି ହେଇ ସାରଲାନ, ତାର ଉପରେ ଟମାଟର ଦେବେ ଆଉ ଟିକେ ଘାଣ୍ଟି ଦେବେ। ଟମାଟର ଗ୍ରାଇଣ୍ଡିଙ୍ଗ ନାଇଁ କରିଛି, ଇଟା ନୁନ୍ ଟିକେ ଦଉଛନ୍ ମିଲବା ବୋଲି, କଲର ଟିକେ ଆସବା ବୋଲି କଲର ମୁଗ ଟିକେ ଦଉଛନ୍ ଆଉ ଏଟା ଟିକେ ଘାଣ୍ଟି ଦେବେ। ଇହାଦେ ମସଲା ଏଇଟା ମାଂସକେ ଝପେଇ ନେବେ ଆଉ ତାରପରେ ଟିକେ ଘାଣ୍ଟି ଦେବେ। ଇହାଦେ ସ୍ୱାଦ ଅନୁସାରେ ଇଟା ନୁନ୍ ଦଉଛନ୍, ତାପରେ 2 ଚାମଚ ଦଉଛନ୍, ତାକେ ଟିକେ ଘାଣ୍ଟି ଦେବେ। ଇଟା ନୁନ୍ ଦେଇ ସାରଲା ପରେ ଟିକେ ଘାଣ୍ଟି ଦେବେ ଆଉ ଢାକନଟା ଢାପି ଦେବେ ଯେ ପାଏନ୍ ବାହାରବା ଆଉ ସିଝବା। ମାଂସଟା ଇଟା ଭାଜି ସାରଲାନ, ଏଥର ପାଏନ୍ଟା ରୁକି ନେବେ ଆଉ ଟିକେ ଘାଣ୍ଟି ଦେବେ। ଫାଇନାଲି ଆମର୍ ତୁନ୍ଟା ରେଡି ହେଇଗଲାନ। ଇଟା ଦେଶୀ କୁକୁଡ଼ା ଏ ଯେ ଝୋଲ୍ ଟିକେ ଇଟା କରିଛନ୍। ଝୋଲ୍ ପିଇଲେ ଏଥିର୍ ଦେହ ଲାଗି ବହୁତ ଭଲ୍ ଏ। ତ ନନ୍ଦ ଭାଉଜ ୟୁଟ୍ୟୁବ୍ ଚ୍ୟାନେଲକେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଜୟ କୋଶଲ, ବାଏ ବାଏ।